କାଣା ଆପଣମାନଙ୍କର ବାଟେ ଥଣ୍ଡା ଲାଗୁଛେ? ଆମର୍ ବାଟେ ବି ଥଣ୍ଡା ଲାଗୁଛେ। କାଣା ଅଲଗା ଦେଶରେ ଥୋଡ଼ି ରହୁଛୁଁ, ଗୁଟେ ହି ଦେଶରେ ରହୁଛୁଁ ପରେ। ହେଥିର୍ଲାଗି ଆପଣମାନଙ୍କୁ ଥଣ୍ଡା ଲାଗ୍ବା ତ ଆମକେ ବି ତ ଲାଗ୍ବା ଏଖା। ତ ଜୁହାର, ମୁଇଁ ଝିଲି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଫିର୍ ଗୁଟେ ଚଟର୍ ପଟର୍ ବାଲା ଭ୍ଲଗ୍ ଭିଡ଼ିଓରେ। ତ ଚାଲନ୍ ଫିର୍ ଆଜି ଭିଡ଼ିଓଟା ଷ୍ଟାର୍ଟ କର୍ମା। ସକାଲର୍ 8 ବାଜଲାନ, 7 ବଜାରୁ ମୁଇଁ କାମ୍ ସରାମି ବୋଲି ଭାବୁଛେଁ, ଲେକିନ୍ 8 ବାଜଲାନ, ଏବେ ପର୍ଯ୍ୟନ୍ତ ମୁଇଁ ଗାଧବାର୍ ନାଇଁ ତାଲି। ହଁ, ବ୍ରସ୍ ପତର୍ ଟିକେ ଘସି ଦେଇଛେଁ, ଖୁରି ଗିନା ଟିକେ ମାଜି ଦେଇଛେଁ, ଲେକିନ୍ ପାଏନ୍କେ ଛିବାକେ ତ ଡର୍ ଲାଗ୍ସି ନା। ପାଏନ୍କେ ଆଜକାଲ୍ ଛିବ ବେଲେ କିନି ଜୀବନ୍ ଭାଗି ଯିବା ହେନ୍ତା ଲାଗୁଛେ। ତ ଆମେ ତ ଏଲିଏନ୍, ଆମକେ ତ ଥଣ୍ଡା ନି ଲାଗେ। ଚାଲ ଫିର୍ କରି ପକାମା, ଆର୍ କେନ୍ତା କର୍ମା ତାହେଲେ ନିଆ। ବାକି ଥଣ୍ଡା ଲାଗ୍ସି, ସବକେ ଥଣ୍ଡା ଲାଗ୍ସି ବୋ। ପିଲାମାନେ ହେଲେ ନାଇଁ କରବାର୍ କେ, ବିଚରେ ବି କାମ୍ କରସନ୍ ଥଣ୍ଡା ଥି। ଏତ୍କି ବେଲେ ତ କାମ୍ କବାର୍ କରି ଯାଇଥିବେ ନା, ଯେନ୍ତା ଆମର୍ ଇମାନେ ଗଲେ। ହେଟା ଅଲଗା କଥା, କିଛି ଚାକିରି ବାକିରି ପାଠ୍ ସାଠ୍ ଯେନ୍ ମାନେ ପଢ଼ସନ୍ ଟାଇମ୍ ଦେଇକରି, ମନ୍ ଲଗେଇ କରି, ସେମାନେ 9-10 ବଜେ ତାକର୍ କାମ୍ ଆରମ୍ଭ ହେସି, ବାକି ଗରିବ୍ ଲୋକ୍ ତ 7-8 ବଜେ ହି ଆରମ୍ଭ ହେଇଯାଏସି। ସବକେ ହି ଲାଗ୍ସି, ବାକି ଆମକେ ଟିକେ ଏକ୍ସଟ୍ରା ଲାଗ୍ସି। ତ ଚାଲ ଫିର୍, ମାନେ ପାଦ୍ରେ ଯେନ୍ ନାଇଁ କେଁ ପାଏନ୍ ବାଜୁଛେ, ପୁରା ଆମର୍ ପାଦ୍ ଝନ୍ ଝନେଇ ଯାଉଛି, ଜାନିଛ। ଆଜିର କାମ୍ ଟିକେ କରି ପକାମା। ଆଜ୍ କରମି, କାଏଲ୍ କରମି ବୋଲି ବୋଲି କରି ସବୁ କାମ୍ ମୋର୍ ଗହଲି ଯାଏସି। ଦିଦି ଗୋ, ଛୋଟ୍ ବେଲୁ ସେ କୁକୁର୍‌କେ ପୁଷିଥିଲ ଆର୍ ତମେ ଛାଡ଼ି କରି ଆସ୍‌ଲ, ତମକେ ଖରାପ୍ ନାଇଁ ଲାଗବାର୍ କେଁ ବଲିକରି। ଖରାପ୍ କେନ୍ତା ଲାଗବା କହ? ସବୁ ଆଡ଼କେ ଭାବି ଚିନ୍ତି କରି ତ ଗୁଟେ ଜିନିଷ୍‌ଟା କରିଛେଁ। ତ କାଁ ହେଲା ଯେ କରିଛେଁ, ଆଗ୍‌କେ ଚାଲ ଫେର୍ ବତଉଛେଁ ମୁଇଁ। ବେଶୀ କିଛି ନାଇଁ କହେଁ, ସବୁ ଜିନିଷ୍‌ଟା ମୁଇଁ ଡିଟେଲ୍ସ କରି ବୁଝାମି। ଦେଖ ଫେର୍, ଯଦି ଘରେ କୁକୁର୍ ଛୁଆ ଗୁଟେ ଥିବା ବେଲେ କିନି, ମାନେ ଛୁଆମାନେ ବି ଅଛନ୍, ଆର୍ ଆମର୍‌ଟା ସିନା ବଡ଼୍ ହେଲେ ନା, ଲୋକର୍‌ଟା ତ ବଡ଼୍ ନାଇଁ ହେବାର୍ ତାଲି ନା। ଆମର୍‌ଟାକେ କାଣା ହେବା, ଆମେ ପୁଷିଛୁଁ ବେଲେ କିନି ଆମ୍‌କେ କିଛି ବି ନାଇଁ ଲାଗେ। ଖରାପ୍ ଟିକେ ଲାଗିପାରେ, ରାଗ୍ ଟିକେ ଲାଗିପାରେ, ଲେକିନ୍ ଲୋକର୍ କଥା ଯେତେବେଲେ ଶୁନ୍‌ବ, ସେତେବେଲେ ତମ୍‌କେ କେନ୍ତା ଲାଗ୍‌ବା କହ? ତ ହେନ୍ତା ମୋର୍ ସାଙ୍ଗେ ବି କିଛି ହେଇଥିଲା। ତ ଇଟା କିନି ସକାଲର୍ ଟିକେ ବାଗି ଭିଡ଼ିଓ ଥିଲା, ଯେନ୍‌ଟା କି ମୁଇଁ ଆପଣମାନଙ୍କର୍ ସାଙ୍ଗେ ଗଲା ଭ୍ଲଗ୍‌ରେ ସେୟାର କରବାଟା ପାସରି ଯାଇଥିଲି। ତ ଢେର୍ ସାରା ଲୋକ୍ କମେଣ୍ଟ କରିଥିଲେ, "ହ୍ୟାପି ନ୍ୟୁ ଇୟର୍ ଦିଦି" ବୋଲିକରି। ତ ସବକେ କିନି ହ୍ୟାପି ନ୍ୟୁ ଇୟର୍ ଟୁ। ତ ଭଗବାନ୍ ଗଲା ବର୍ଷ ଯେନ୍ତା ଖୁସ୍ ଖାସ୍‌ରେ ବିତିଗଲା, ଇ ବର୍ଷ ବି ଏନ୍ତା ଖୁସ୍ ଖାସ୍‌ରେ ବିତିଯାଉ ବୋଲି ମୁଇଁ ଭଗବାନ୍ ପାଖେ ପ୍ରାର୍ଥନା କରମି। ଆରୁ ବାକି ସେ ଭଗବାନ୍‌ର ଇଚ୍ଛା, ଆମ୍‌କେ ଖୁସ୍ ରଖୁଛେ କି ଖାସ୍ ରଖୁଛେ କି ଦୁଃଖ୍ ରଖୁଛେ କି ଦାକ୍ ରଖୁଛେ ଯେ କାଁ କରୁଛେ ଯେ କାଁ ଜାନ କହ। ତ ସବୁ ବର୍ଷ ତ ସମାନ ହିଁ ବିତୁଛେ ଆମର୍। ତ ଗୃହିଣୀ ମାନଙ୍କର୍ ହେଇଟା ଏଖା, ଅଲଗା କିଛି ଥିସି ବୋଲଛ କାଁ? 12 ମାସ୍ 365 ଦିନ୍ ଆମର୍ ଗୁଟେ ହିଁ ଜିନିଷ୍ ଥିସି, ରନ୍ଧା ବଢ଼ା, ଖୁରି ଗିନା, ଘର୍ ଦୁଆର୍, କପଡ଼ା ଲତା, ପିଲା ଛୁଆ, ଇଟା ସବୁ ତ ଥିସି। ତ ଟିକେ ବାରି ଭିଡ଼ିଓ ଥିଲା, ଯେନ୍‌ଟାକି ମୁଇଁ ସେୟାର କରବାଟା ପାସରି ଯାଇଥିଲି, ତ ସେଟାକେ ମୁଇଁ ଆଜି ସେୟାର କରିଦେନି। ଚାଲ, ଯଦି ଭିଡ଼ିଓଟା ଯଦି ଆଜ୍ ଭଲ୍ ଲାଗୁଛି ଆର୍ ମୋର୍ କଥାରେ ଯଦି ସହମତ ଅଛନ୍ ବେଲେ କମେଣ୍ଟ ବି କରିଦେବେ। ଯଦି ଭଲ୍ ଲାଗ୍‌ବା ବେଲେ କମେଣ୍ଟ କରବେ, ନାଇଁ ଭଲ୍ ଲାଗ୍‌ବା ବେଲେ ଗୁଏଲ୍ ବି ଦେଇଦେବେ, ହେନ୍ତା କିଛି ନାଇଁ ନା। ଆରୁ ଯଦି ଭଲ୍ ପାଏବା ଆପଣମାନଙ୍କର୍ ମୁଇଁ ହସି ହସି ସହୁଛେଁ, ତ କଷ୍ଟ, ଇଗ୍ନୋର, ଗୁଏଲ୍, ଇ ସବୁ ଜିନିଷ୍‌କେ ବି ହସି ହସି ସହବାର୍ ଲାଗି ପଡ଼୍‌ସି। ତ ଇଟା ମୁଇଁ କିନି କନ୍ଦା ଧୁଉଥିଲି, ଯେନ୍‌ଟାକି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର ନାଇଁ କରିଥିଲି। ତ ମୁଇଁ ଭାବଲି, ଚାଲ ଆଜ୍ ଛୋଟିଆ ଭ୍ଲଗ୍‌ଟେ ହେଇଯାଇଛେ ବେଲକେ ସେୟାର ଟିକେ ବି କରିଦେସି। ତ ହେଇଟା ଆର୍ ଏବେ ଗଧା ବୁଡ଼ା କରମି, କପଡ଼ା ଲତା ସବୁ ଛଡ଼ା ଛୁଡ଼ି କରମି। ଆରୁ ମତେ କିନି କମେଣ୍ଟ ବି କରିଥିଲେ ଯେ ତମର୍ ଝିଆରୀ ଆଇସଛନ୍ କେଁ ବଲିକରି। ତ ହଁ, ମୋର୍ ଝିଆରୀ ଆଇସଛନ୍। ଆରୁ ଥିବେ ବି, କିଛି ଦିନ୍ ପତେ ଥିବେ, ଆରୁ ଆପଣମାନଙ୍କୁ ବି ବତାମି। ଆଗ୍‌କେ ଆଗ୍‌କେ ଚାଲନ୍। ତ ବସ୍ ସେଟା ଥିଲା କଥା। ଇଟା ଦେଖିଛ କିନି କନ୍ଦା, ଲାଇଟ୍ କନ୍ଦା ବୋ ଇଟା, ପଚରାସନ୍ କାଏ କନ୍ଦା ବୋଲି। ତ ବଜାରରୁ ଇଟା ଆସୁଥିଲୁ ଆମେ, ବଜାରରୁ ଆସୁଥିଲୁ ବେଲକେ କିନି ମୁଇଁ ଭିଡ଼ିଓ ଟିକେ କରି ପକେଇଥିଲି। ନଦୀରେ ବସିଥିଲୁ ଆରୁ ଆମେ ସବୁ ଜିନିଷ୍ ପତର୍‌କେ କିନି ଘୁଚା ଘୁଚି କରୁଥିଲୁ। ବେଲେ ଦେଖ, ଘିନୁଥିବ ମୁନା ଭିତରେ ଭରତେଲ୍ ଯାଉଥିବ, ଘିନୁଥିବ ମୁନା ଭିତରେ ଭରତେଲ୍ ଯାଉଥିବ। ସେ ତେଲକେ କାଣା ହଉଛି କି, ସେ ଯେନ୍ ଜିନିଷ୍ ପତର୍ ନାଇଁ କେଁ, ତଲଟା ଉପରେ, ଉପରଟା ତଲେ ହେଇଯାଉଛେ, ଯେନ୍‌ଟା କି ବିଲକୁଲ୍ ବି ଭଲ୍ ନାଇଁ ଲାଗବାର୍। ତ ହେଥିର୍ ଲାଗି କିନି ମୁଇଁ ଏଟା ଭଲ୍ ନାଇଁ ଲାଗବାର୍ ବେଲେ କାଣା, ଆର୍ ମତେ କା ଟେଷ୍ଟ କରବାର୍ ଅଛି କି ସଜେଇ କରି ରଖବାର୍ ଅଛି, ହେନ୍ତା ନାଇଁ ସେ। ଇଟା କିନି ମୁଇଁ ଏନ୍ତା କରି ରଖୁଛେଁ, ଯେନୁ କି ସବୁ ଜିନିଷ୍ ପତର୍ ଏକା ସାଙ୍ଗେ ଧରି ହେବା। ନାଇଁ ହେଲେ ଫିର୍ ଦେଖ, ଉପରେ ତଲେ, ଉପରେ ତଲେ ହେଇକରି କିନି ସବୁ ପୁରା ଟିକେ ଛିଚିର୍ ବିଚିର୍ ହେଇଯାଇଥିଲା। ଆରୁ ତ ନଦୀରେ ଟିକେ ବସ୍‌ନୁ, ଚାଲି ଚାଲି ଆସ୍‌ବ ବେଲ୍‌କେ କିନି କେନ୍ତା ଲାଗ୍‌ସି କହ ତ? ଇଆଡ଼େ କିନି ଗାଡ଼ି ମାନେ ଯାଉଥିଲା ଆର୍ ମତେ ଖରା ବି ବହୁତ ଚିଉଁଥିଲା। ତ ଚାଲ ଫିର୍ ଚାଲି ଚାଲି କଥା ହେମା। ଦେଖ ଲ, ଅଛନ ହୋ। ମୁଇଁ ନାଇଁ ପାରେ, ମୁଇଁ ନାଇଁ ପାରେ, ମୁଇଁ ନାଇଁ ପାରେ। ଯେନ୍ ସାଇକେଲ ବୁକବ ସେ ଲୋକ୍ ପାର। ମୁଇଁ ଦେଖ, ହେଁ, ଘର୍ ପତେ ଚାଲି ଚାଲି ଯିମି, ଆର୍ ଇମାନକର୍ ଲାଗି ଫିର୍ ମୁଇଁ ଗାଡ଼ି ତେ ନିଜେ କରି ଅଟକିନି ନା, ଆମର୍ ଦିଅର୍ ଗୁଟେ ସାଙ୍ଗେ ପଲେଇ ଯାଇଥିଲି ବିଚରା, ମତେ ଯାଉଁ ଯାଉଁ ବୋଲିଥିଲେ। ତ ଫାଇନାଲି ଆମେ ବଜାରରୁ ଫିରନୁ ନଦୀ ନିକେ, ଆର୍ ବାଟ୍ ସାରା କିନି ମତେ ଫିଲ୍ ହଉଛେ ଯେ କିନି କାସ୍ କେନ୍ ଲଗେ ଟମିକେ ଦେଖା ପାଏତି, ଧରି ନେତି। ମାନେ ମୋର୍ ମାଇଣ୍ଡ କହୁଛେ କିନି ଭଲ୍ ହେଲା ଛାଡ଼ିଦେନୁ, ସେ କମ୍ ସେ କମ୍ ଜିଇଁବା ହେଲେ କି ଆଜାଦ୍ ହେଲେ ରହେବା, କାରଣ ହେ କିନି ଗୁଟେ ଏନ୍ତା ମଣିଷ୍, ମାନେ ଏନ୍ତା ଜୀବ ଯେ ସେ ଆଜାଦ୍ ଜିଇଁବାର୍ ଲାଗି ଜନମ୍ ହେଇଛେ। କେନ୍ ଶିକ୍ଲି କଡ଼ାଥି ବାନ୍ଧି ହେଇକରି ରହେବାର୍ ଲାଗି ନାଇଁ, ଘରେ ବାନ୍ଧି କରି ତାକେ ରଖବ ବେଲେ, ତାକେ ଛାଡ଼ିଦେବ ବେଲେ କିନି ସେ ଲୋକର୍ ଘର୍ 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 ଢୁକି ଢୁକି ବୁଲୁଥିଲା। ହେଥିର୍ ଲାଗି କିନି ମୁଇଁ ତାହାକେ ବାନ୍ଧି କରି ରଖୁଥିନି। ତାକେ ଯଦି ବାନ୍ଧି କରି ରଖବ ବେଲେ ନିଜକେ ଖରାପ୍ ଲାଗୁଥିଲା। ତାର୍ ସାଙ୍ଗେ ସାଙ୍ଗେ କିନି ସେ, ମୋର୍ ମନ୍ କହୁଛେ କାସ୍ ଘରକେ ପଲେଇ ଯାଇଥିତା, ଘରକେ ଯାଇଥିତା ହେଲେ ଭଲ୍ ହେତା। ବାକି ଆମର୍ ସାକ୍ଷୀ ଅଛେ, ତାପରେ ଏବେ ସେ ନନୀ ଘର୍ ବାବୁ, ତ କେତେବେଲେ କେନ୍ କଥା ଥିସି ତ ଫେର୍ କଥା ହେଁ କିନି। ତ ହେଥିର୍ ଲାଗି ଏଖା କିନି ମୁଇଁ ତାହାକେ ଛାଡ଼ିଦେବାଟା ବେଟର୍ ଏ ଭାବଲି। କେତେବେଲେ ସେ ଛୋଟ୍ଟା ଛୁଆ ଶୀତ୍ ମାସର୍ ଦିନ ଦୁଆରେ ନା ଶୁଇଥିବା ନନୀ ଘର୍ ବାବୁ, ତ କେତେବେଲେ ଯାଇକରି ଯଦି ତାକେ ଢିଲା କରି କରି ରଖିଦେଇଥିବ, କେତେବେଲେ ଯାଇକରି ଚାଟି ଚୁଟା ଦେବା, ଛି ଛୁଆ ଦେବା, କାଣା ହେଇଯିବା, ମକେ ଡର୍ ଲାଗ୍ସି ବୋ। ହେଥିର୍ ଲାଗି ମତେ, ତାପରେ ଘରେ ଫେର୍ ସେ ମାଂସ ଭାତ୍ ହେଲେ ଯାଇକରି ଖାଉଥିଲା, ଅଲଗା କିଛି ଖାଉ ନାଇଁ ଥିଲା। ହେଥିର୍ ଲାଗି ସେ ତାର୍ ମନ୍ ମର୍ଜି ଜିଇଁବା ହେଲେ ହେନ୍ତା ବି ବଡ଼୍ ହେଲା ନା ବୋଲିକରି ଭାବନି ଆର୍ ତାକେ ଛାଡ଼ିଦେଲି। ଲେକିନ୍ ମନ୍ ଏବେ ବି କହୁଛେ, କାସ୍ ବାଟେ ବାଟେ ଆସିଥିଲା ଯେ ବାଟେ ବାଟେ ପଲେଇ ଯାଇଥିତା ଗା ଘରକେ, ହେନ୍ତା ଲାଗୁଛେ। ବାକି ସବୁ ଆଡ଼କେ ଦେଖଲେ କିନି ତାକେ ଛାଡ଼ି ଦେବାଟା ହିଁ ବେଟର୍ ଭାବଲି ମୁଇଁ। ଦେଖ, ଲୋକର୍ ଘର୍ ମାନେ ଏଛନ୍ ମୋର୍ ମଝିଆ ଶ୍ୱଶୁର୍ ଘରେ କିନି ଘର୍ ବନଉଛନ୍, ହେଁ। ତ ମାନେ ମୋର୍ ଦେଢ଼ ଶ୍ୱଶୁର୍ ଘରେ, ମୋର୍ ଦିଅର୍ ଘରେ ସବେ ଘର୍ ବନଉଛନ୍, ସବକର୍ ଘର୍ ମାନେ ଭଙ୍ଗା ହେଇଛେ, ସବୁ ଜିନିଷ୍ ରାନ୍ଧି ବାଟି କରି ବାହାରେ ପକେଇ ଦଉଛନ୍। କେତେବେଲେ ଯାଇକରି ଖାଇଦେବା, ଫେର୍ ନିନ୍ଦା ଗୁଟେ ଶୁନବ ଯେ କୁକୁର୍ ତମର୍ ଆସ୍ଲା ଆର୍ ଖାଇଦେଲା ବୋଲିକରି। ହେନ୍ତା ତ ନେଇ ଛିଆଁ ଛୁଇଁ କରେ ବୋଲ ତ, ବାକି କାଁ କରସ? ତାର୍ କେ ଟୁଣ୍ କି ମୁଡ଼୍ ଅଛେ କାଁ କହ? ତାରପରେ ସେଟାକେ ଯଦି ଘରେ ରଖବ ବାନ୍ଧି କରି ବେଲେ ଭଲ୍ ନାଇଁ ଲାଗବାର୍, ସବୁବେଲେ କାନ୍ଦୁଛେ। ଆର୍ ସବୁ ଜିନିଷ୍ ସେ ନାଇଁ ଖାଉଛେ, ସେ ଖାଲି ବାଛି ବାଛି ଖାଉଛେ, ବିସ୍କୁଟ୍ ବି ନାଇଁ ଖାଏ। ତ ହେଡ଼କି ବଡ଼ଟାକେ ପେଟ୍ ପୁରାବାର୍ ଲାଗି କାଣା ଗୁରସ୍ ଆର୍ ବିସ୍କୁଟ୍ ପେଟ୍ ନାଇଁ ପୁରେ ନା, ସେ ତ ସେଟା ଖାଇବାର୍ ହିଁ ନାଇଁ। ସେ ଖାଇଲେ ଲିଆ ଦୁରା ଖାଏସି, ନାଇଁ ହେଲେ କିନି ମାଂସ ଭାତ୍ ଖାଏସି, ଅଣ୍ଡା ଭାତ୍ ବି ନାଇଁ ଖାଏ। ମୁଇଁ ଆୟୁ ଅଂଶିକା ଲାଗି ପଛେ ଅଣ୍ଡା ନାଇଁ ଭାଜିମି, ଲେକିନ୍ ତାର୍ ଲାଗି ମୁଇଁ ଅଣ୍ଡା ଭାଜି ଦଉଥିନି। ବାକି କାଁ କରବ? ତ ଯଉ ସେ ଆଜାଦ୍ ଜିଉଁ ବଇନି, ମକେ ବହୁତ ଖରାପ ବି ଲାଗୁଛେ। ମତେ କିନି ମନ୍ ଭିତରୁ ମୋର୍ ମାଇଣ୍ଡ କହୁଛେ ଯେ ଠିକ୍ ହେଲା ଛାଡ଼ିଦେଲୁ, ସେ ତାର୍ ଆଜାଦ୍ ଜିନ୍ଦଗି ଜିଉଁ, ତାର୍ ମନ୍ ମର୍ଜି ଖାଉ ବୁଲୁ। ଲେକିନ୍ ମୋର୍ ମନ୍ କହୁଛେ କାସ୍ ଘରକେ ଯେତା। ମୁଇଁ କିନି ସବୁ ବାଟେ ଠକେ ଠକେ ଆସୁଛେଁ ଆସ୍ଲା ବେଲକେ ଯେ କାସ୍ ବାଟେ ନେ ଦେଖା ପାଏତି, କାସ୍ ଦେଖା ପାଏତି, ମତେ ହେନ୍ତା ଫିଲ୍ ହଉଛେ। ବଜାର୍ ଯିବାର ଏକ୍ସାଇଟମେଣ୍ଟ ଅଲଗା ପ୍ରକାର ଥିସି ସବୁଦିନ୍ କେ ହିଁ ମୋର୍ ସାଙ୍ଗେ। ଯେବେ ବି ଆଏସି କିନି କାଁ କାଣା ଆନିଛେଁ ବୋଲିକରି ପହେଲା ଖୁଲିକରି ଦେଖଲେ ଯାଇକରି ମନ୍କେ ଶାନ୍ତି ଲାଗ୍ସି। ରନ୍ଧା ବଢ଼ା ପଛେ ମୁଇଁ ପଛେ କରି ପକାମି, ଲେକିନ୍ ଇ ଜିନିଷ୍ ପତର୍ କେ ପହେଲା ମତେ ବାହାର୍ କରି କରି ଦେଖବାର୍ ଥିସି। ତ ମୁଇଁ କିନି କାଣା କାଣା ଆନିଛେଁ ଦେଖ, ପହେଲା ତ ମୂଲା ପେଣି 10 ଟଙ୍କା ଦେଇକରି ଆନିଥିନି ଆର୍ ଉଇଲ୍ ପେଣି 20 ଟଙ୍କା ଦେଇକରି ଆନିଥିନି। ସେଟାକେ ଫେର୍ ଉଇଲ୍ ପେଣି ଗୁଟେକେ ରଖିଦେଲି ଆର୍ ଗୁଟେକେ କିନି ଶଙ୍ଖ ଘରକେ ପଠେଇଦେମି। ସବକର୍ଟା ବଜାର୍ ଯାଇଛେଁ ବେଲକେ ଆନି ଆନି କରି ଆସିଛେଁ ପରେ ଆମର୍ ବିରି ବଡ଼ା ଦୁଇଟା ସାଙ୍ଗେ କିନି ଶଙ୍ଖ ଘର୍ 20 ଟଙ୍କାର ବିରି ବଡ଼ା ଆନି ଦେଇଥିଲି। ତ ଗୁଟେ ବିରି ବଡ଼ା ମୁଇଁ ଖାଇଲି, ଅଂଶିକା ତ ଫୁଲେ ହେଇଛେ ମୁଇଁ ନାଇଁ ଖାଏଁ ବୋଲିକରି। ଭୋକ୍ କାହାକେ କାହାକେ ନି ଲାଗେ କହ? ଭୋକର୍ ମାଡ଼େ ତ ଭଗବାନ୍ ବି ହାରି ଯାଏସନ୍ ଆରୁ କାଣା କହ। ଆମର୍ ତ ଭଗବାନ୍ କେ ବି ଛପନ୍ ଭୋଗ୍ ଲାଗ୍ସି ଆର୍ ଆମେ ଭୁକେ ରହିପାରମୁ ବୋଲଛ। ତ ଇନ କିନି ଖାଇ ପକାଲି ବିରି ବଡ଼ା ଗୁଟେ, ଗୁଟେ ତାହାକେ ରଖିଦେଇଛେଁ। ଇଛନ୍ ସିନା ନାଇଁ ଖାଏଁ ବୋଲିକରି କହୁଛେ, ଲେକିନ୍ ଅଧା ଘଣ୍ଟା ଘଣ୍ଟେ ପରେ ଫେର୍ ଖାଏମି ବୋଲିକରି ଫେର୍ କହେବା। ଚିଙ୍ଗରି ମାଛ୍ ବି ଆନିକରି ଆସିଛେଁ, କଦଲୀ ଆନିକରି ଆସିଛେଁ 2 ଦର୍ଜନ। 2 ଦର୍ଜନ କଦଲୀକେ ପଡ଼ଲା 40 ଟଙ୍କା। ପୁରା ଶସ୍ତା ଥିଲା ପୁରା ଆଜ୍ ବଜାରେ କଦଲୀ। ହେଥିର୍ ଲାଗି ତାପରେ ଅଂଶିକାକେ କହେନି, କଦଲୀ ଖାଏବୁ କେଁ? କଦଲୀ ଖାଏବୁ? ତ ସେ କହେଲା, ମୁଇଁ ନାଇଁ ଖାଏଁ। ହଁ, ତ ନାଇଁ ଖା, ମୁଇଁ ଗୁଟେ ଲେ ଖାଇଦେମି, ତକେ ଚହରେ ଚହରେ ଖାଇଦେମି ବେନି। ତାପରେ ଯେନ୍ତା ଖାଇଛେଁ କିନି, ଟିକେ ପରେ ସେ ପୁରା ସେ ଠକଉଛି। ଆର୍ ତାପରେ ଶଙ୍ଖ ଘର୍ କିନି ଏଇଟା ଦେଖ, ମାଙ୍ଗି ଫେର୍ ଆସ୍ଲା, ତାପରେ ତାହାକେ ଗୁଟେ ଦେଇଦେଲି, ଏବେ ଜଷ୍ଟ ଗାଧିଛେ। ତାପରେ ଶଙ୍ଖ ଘରଟା ଆନି ଦେଇଥିଲି ଖୁଲା ଚାହାପତି, ତାପରେ ମସଲା ଗୁଣ୍ଡ। ସେ ଘରଟା ଫେର୍ ହେନ୍ତା ବଜାର୍ ଯିବ ବେଲେ ସବକର୍ ଗୁଟେ ଗୁଟେ ଆନି ଦେବାର୍ ହିଁ ପଡ଼୍ସି। ଆମର୍ ଲାଗି ଆନିଛେଁ ଧନିଆ ପତର୍ ଆରୁ ଶୁଖା ମିର୍ଚା, ତାରପରେ ମେଥି ଶାଗ୍ ଟିକେ ଆନିଛେଁ ବୋ, ରାନ୍ଧମି, ବହୁତ ଦିନୁ ନି ଖାଇବାର୍। ଉଇଲ୍ ଆନିଛେଁ ଏଇଟା କେଜି ବାଗି। ଶଙ୍ଖର୍ ଲାଗି ଇଟା ପାଞ୍ଜୁଲ ଆନିଦେଇଥିଲି, ଆରୁ ଆମର୍ ବେଙ୍ଗଟିଟା ବି, ଆର୍ ନନୀ ଘର୍ ବାବୁ ଲାଗି ଦୁଧମାଲି। ସବସେ ଫେଭରେଟ୍ ବାଲା ମୋର୍ ଜାନିଛନ୍, କେତେ ଦିନୁ ଖୁଜୁଥିନି ଖଟା କମଲା, ଚଟକି କରି ଖାଏବନି, ମୁହୁଁରୁ ପାଏନ୍ ବାହାରି ଆସ୍ଲା ନା ବୋ, କେତେବେଲେ ଖାଏମି ବୋଲିକରି ଜାନିଛ, ମୋର୍ କଣ୍ଟ୍ରୋଲ୍ ନାଇଁ ପରେ। ହେଥିର୍ ଲାଗି ଗୁଟେ ଧରି ପକେଇଛେଁ। ଶୁଖୁଆ କିନି 60 ଟଙ୍କାରେ ସାତ୍ ପଟ୍ ପଡ଼ିଛେ ଜାନିଛ, ଗନି ଗନି ସାତ୍ ପଟ୍ ପଡ଼ିଛେ। ଏଟା ଘରେ ଆସିଥିଲେ କିନି ଛଅ ପଟ୍ ଏଖା ପଡ଼ିଥିତା ବୋ, 60 ଟଙ୍କାରେ ଛଅ ପଟ୍ ପଡ଼ିଥିତା। ତ କମଲା ଗୁଟେ ହିଟେ ଦେନି ଆର୍ ହିଟେ କରି ଟିକେ ଟେଷ୍ଟ କରି ଦେଖ୍ସିଁ, ଟର୍ କରୁଥିବା ବୋଲେ ତ ଆର୍ ଭଲ୍ କଥା, ଟିକେ ମିଠା ଲାଗୁଥିବା ତ ଆର୍ ଭଲ୍ କଥା। ଯେନ୍ଟା ଲାଗୁଥିବା ବି କିନି ଖଟା କମଲା ଖାଏବାର୍ କିନି ଅଲଗା ହି ପ୍ରକାର ମାନେ ମଜା ଥିସି ବୋ। ଆର୍ ନୁନ୍ ମିର୍ଚା ଚଟକି କରି ଖାଏବ କିନି, ମାନେ ଏବେରୁ ହିଁ ମୋର୍ ମୁହୁଁରୁ ପାଏନ୍ ବାହାରୁଛେ। ମୁଇଁ କେତେବେଲେ ଖାଲି ଭାତ୍ ହେତା ଆର୍ କେତେବେଲେ ଖାଏତି। ମୁଇଁ ମାଂସ ଦେଖି ଦେଖିକରି ତୁମ୍ ରହିଯିମି, ଲେକିନ୍ ଏନ୍ତା ଖଟା ଜିନିଷ୍ ଦେଖିକରି ମୁଇଁ ତୁମ୍ ଟିକେ ନା ରହିପାରେ। ସବୁ ଟୁକିଲ୍ ମାନଙ୍କର୍ କମଜୋରି ଥିସି। ତାପରେ ନନୀକେ ବଟେଇଦେଲି। ଏ ଦେଖ, କଦଲୀ ଆନିଛେଁ, ପୁରା ଶସ୍ତା ହେଇଛେ ଏଲକେ କିନି କଦଲୀ ତ ଦୁଇ ଦର୍ଜନ ମୁଇଁ ଆନି ପକାଲି 40 ଟଙ୍କା ଦେଇକରି। ଆରୁ ସେଟା ବି ଛୋଟ ଛୋଟ କଦଲୀ। ଆରୁ କମଲା କିନି ପାଞ୍ଚଟା କମଲାକେ ମତେ 10 ଟଙ୍କା ନେଇଥିଲା। ଏକ୍ଚୁଆଲି ଚାରିଟା ଦଉଥିଲା, ତ ମୁଇଁ ପାଞ୍ଚଟା ଧରିକରି ପଲେଇ ଆସ୍ନି। ନାଇଁ ଦେଲେ ନାଇଁ ଦେ ଯା ସଲା ବିନି। ତାକେ ଆର୍ ମୁହେଁ ମୁହେଁ କହେବ କାଁ ବୋଲଛ? ଖାଲି ପେଟେ ପେଟେ କହେନି ବୋ, ମନେ ମନେ କହେଲି। ତାପରେ ଇନ ହଲ୍ଦି ଗୁଣ୍ଡକେ କିନି, ଇଟା ହଲ୍ଦି ଗୁଣ୍ଡ ସାୟଦ୍ 100 ଟଙ୍କାର କି 70 ଟଙ୍କାର ଆନିଥିନି ବାଗିର୍ ଲାଗ୍ସି। ତ ଡବାରେ ଭରି ଦେନି। ତାରପରେ ଇଟା ପିଆଜ୍ ଆନିଥିନି, ପିଆଜ୍କେ ଫେର୍ ତାର୍ ଜାଗାରେ ରଖିଦେଲି। ଆମର୍ ଘରେ ପିଆଜ୍ ବିକ୍ସୁଁ, ଆମେ ଫେର୍ ଘିନି ଘିନି କରି ଖାଏସୁଁ। କୁନ୍ଦ୍ରୁ ଆନିଛେଁ, ତ ଏବେକା ମୁଇଁ କୁନ୍ଦ୍ରୁ ରାନ୍ଧି କରି ଖାଏମି। ଗୁଡ଼୍ ଆନିଥିନି, ତ ଗୁଡ଼୍କେ ବି ଡବାରେ ଭରି ଦେସି, ରଖିଥିମି ବାହାରେ ବେଲେ ଫେର୍ ଚାଟି ବି ହେଇଯିବା, ହେଥିର୍ ଲାଗି ସାଙ୍ଗେ ସାଙ୍ଗେ ଏଖା ଭରି ଦେସି ବୋଲି ଭାବ୍ଲି। ତ ଦେଖୁଛ କିନି, ଆରୁ ସିଆଡ଼େ ଭାତ୍ ଟିକେ ବସେଇଦେଇଛେଁ, ପଖାଲ୍ କର୍ମି, କୁନ୍ଦ୍ରୁ ଭାଜ୍ମି। ତ ଚାଲ ଫିର୍ ଇଟା ସବୁ ରଖିଦେଇକରି ମୁଇଁ କୁନ୍ଦ୍ରୁ କାଟ୍ବାର୍ ଲାଗି ଯାଏସି। କୁନ୍ଦ୍ରୁକେ କାଟ୍ବ ବେଲେ ତ ଫିର୍ ଭାଜ୍ବ, ଆର୍ ଭାଜ୍ବ ବେଲେ ଫିର୍ ଚାଟ୍ବ। ତ ଅଂଶିକା ଏଇନା ମତେ ଦେଖଉଥିଲା, ଇଟା କାଣା କହେସନ୍, ହେଟା କାଣା କହେସନ୍। ତ ସେ କିନି ଇଂଲିଶ ଜାନୁ ନାଇଁ ଜାନୁ, ଓଡ଼ିଆ ଜାନୁ ନାଇଁ ଜାନୁ, ସେ କିଛି ବି ନାଇଁ ଜାନୁ ସେ, ଲେକିନ୍ ସେ ସ୍ନେହମୟୀ ଜନନୀର ଆରାଧନା ପାଇଁରେ ଦେଖି ଦେଖି ପଢ଼ିଦେବା। ମାନେ ସେ ଟୁଣର୍ ସୁରେ ସୁରେ ଦେଖି ଦେଖି ପଢ଼ିଦେବା, ଜାନିଛ। ଏଜ୍ ପତେ କୁଆଖରେ କାହା ପତେ ବି ନାଇଁ ଯାଇଥିବା ତାଲି, ସେ ଇଂଲିଶ ଲେଖି ଲେଖି କରି ପଢ଼ୁଛେ, କାଁ କର୍ମି ହେଲେ। ତ ତୁଇ ଲେଖୁଥା, ଲେଖୁଥା, ଯେତେ ଜାନୁଛୁ ଲେଖୁଥା ବୋଲଛେଁ, ଆଏଜ୍ ନାଇଁ ହେଲେ କାଲ୍କେ ପଢ଼ି ଜାନବୁ ନା ବୋଲଛେଁ। ତାକେ ପଢ଼ାବ ସେ ପାସରି ଯିବା। ଆର୍ କ ଖ କେ କିନି ହାତେ ସେ ଏକ ଦୁଇ ହିସାବ୍ କଲା ବାଗି, ଏକ ଦୁଇ ତିନି ଚାରି କଲା ବାଗି କ ଖ ଗ ଘ ঙ ଚ ଛ ଜ ଝ ଏନ୍ତା କରି ପଢ଼ସି, ଜାନିଛ, ହାତେ ଗନି ଗନି କରି ପଢ଼ସି ମୋର୍ ଟୁକେଲ୍। କେନ୍ ଜମାନାର୍ ପାଠ ପଢ଼ୁଛେ କେଜାନି। ତ ଇନ ମୁଇଁ ଆଲୁ ତ ନାଇଁ ଥିଲା, ଫେର୍ ବି ଖୁଜି ଖୁଜା କରି କେନ୍ ଲକୁ ଆଲୁ ଦୁଇଟା ଡଗରାନି, ଆର୍ ଆଲୁ ଆର୍ କୁନ୍ଦ୍ରୁ କରି ମିଶେଇ କରି ମୁଇଁ ଭାଜ୍ମି। ତରକାରୀ କଲେ ବି ଭଲ୍ ଲାଗ୍ସି, ଚୁଟଚୁଟାବ ବେଲେ କିନି ଟିକେ ଟିକେ ଅଳ୍ପ ଅଳ୍ପ ଝୋଲ୍ ଥିବା, ଚୁଟଚୁଟାବ, ଭଲ୍ ଲାଗ୍ସି ନି। ତ ଆୟୁ କିନି ଏବେକା ଜଷ୍ଟ ଇଟା ଗାଧି ଯାଇଥିଲା, ଆରୁ ବଜାରରୁ ଆସ୍ଲା ବେଲ୍କେ ନଦୀ ନ ନାଇଁ ଗାଧନୁ ନା, ବନେ ଟିକେ 12:30 ଏନ୍ତା ହେଇଗଲା ବୋ, ବହୁତ୍ ଲେଟ୍ ହେଇଗଲା। ଏକ୍ଚୁଆଲି ଆମେ କିନି ଯେନ୍ ବତର ଗହଲି ଗହଲି ଯାଏସୁଁ ଆର୍ ଗହଲି ଗହଲି ଆଏସୁଁ ଯେ ନାଇଁ କହନ୍। ଆସ୍ଲା ବେଲ୍କେ ଗାଡ଼ି ଗୁଟେ ଲିଫ୍ଟ ମିଲଲା ବୋଲିକରି ବିଚରା ଆମ୍କେ ଆନିଦେଲେ ବୋଲିକରି ବାବୁ, ସେଟା ବି ଦିଅର୍ ଗୁଟେ ବାଟେ ଘାଟେ ଦେଖା ପେନୁ। ତ ଚାଲ ଯିବ କାଁ ବେଲା କେ, ହଁ ଚାଲ ହେନ୍ତା ହେଲେ ନି ଦିଅ ହେଇ ପତେ ବେହେନୁ ବୋଲିକରି, ନାଇଁ ହେଲେ ଫେର୍ କେନ୍ତା କରି ଆସିଥିତୁ ଯେ କେଜାନି। ଆମର୍ ସାଇକେଲ୍ ତି ବେଙ୍ଗଟି ଆରୁ ସେ ନନୀ କରି ଆସିଲେ, ତ ଆୟୁ ଆର୍ ମୁଇଁ କିନି ସେ ବାଇକ୍ ତି ବସିକରି ପଲେଇ ଆସ୍ନୁ। ବହୁତ୍ ଲେଟ୍ ହେଇଥିଲା ନା, ବାଟ୍ ଘାଟ୍ ପୁରା ଛିନା ହେଇ ଆସିଥିଲା ନା ଜାନିଛ। ତ ଶୀତ୍ ମାସର୍ ଦିନ୍ ତ ହେନ୍ତା ବି ଛିନା ନାଇଁ ହୁଏ, ବାକି ଦେଖ ତମେ ଆସୁଥିବ ବାଟେ ଘାଟେ ଲୋକର୍ ସାଙ୍ଗେ ସଙ୍ଗ୍ ହେଇକରି ଆସ୍ବ ଗୁଟେ ଅଲଗା କଥା, ଏକ୍ଲା ଆସ୍ବ ଗୁଟେ ଅଲଗା କଥା, ହେ କିନି? ତ ହେନ୍ତା ପୁରା ଡର୍ ଲାଗୁଥିଲା। ଆରୁ ଇଆଡ଼େ ଗାଡ଼ି ମଟର୍ ମାନେ କିନି ପିଲାମାନେ ଆସୁଥିବେ ଯାଉଥିବେ ବେଲ୍କେ କିନି ଆର୍ ଟିକେ ଡର୍ ଲାଗ୍ସି କି ବେଲ୍ କେତେବେଲେ କାଏଁ କଥା ଗୁଟେ ନାଇଁ କହି ଦଉଥିରେ ବୋଲିକରି। ତ ଏଟା ଆନିକରି ନଦୀ ନିକେ ଛାଡ଼ି ଦିଅ ନା, ଆମେ ଚାଲି ଚାଲି ପଲାମୁ, ଏନୁ ଘର୍ ପତେ ନାଇଁ ଆସ୍ନୁ। ତାପରେ ଇନ ମୁଇଁ କୁନ୍ଦ୍ରୁକେ କାଟିଦେନି। କୁନ୍ଦ୍ରୁକେ ଆର୍ ଆଲୁକେ କାଟି ସାରିଲା ପରେ କିନି ଇନ କଢ଼େଇରେ କାଲିର ତେଲ୍ ଥିଲା ନା, ଆଲୁ କି କୁବି ଭାଜିଥିନି। ତ ସେ ତେଲ୍ ଥିଲା, ତ ସେ ତେଲ୍ରେ ଏଖା କିନି ଅଳ୍ପ ଟିକେ ଫେର୍ ତେଲ୍ ଦେନି, ଆର୍ ତାପରେ ମୁଇଁ ଏନ ହିଁ ଭାଜିଦେଲି। ଏଖା ସାଙ୍ଗେ ଏଖା କୁନ୍ଦ୍ରୁକେ ଆର୍ ଆଲୁକେ କରି ମୁଇଁ ଝପେଇ ଦେଲି, ଆର୍ ଏଖା ସାଙ୍ଗେ ଏଖା ନୁନ୍, ହଲ୍ଦି ଗୁଣ୍ଡ, ମସଲା ସବୁ ଦେଇ ଦୁଆ କରିକିନି ଭାଜିଦେମି ଚୁଟଚୁଟା କରି। ଆରୁ ଇନ କିନି ପାତଲ୍ଘଣ୍ଟା ପତର୍ କିଛି ନାଇଁ ଦେ, ବସ୍ ଖାଲି ବଟା ମସଲା ଟିକେ ଦେମି, ଏନ୍ତା କରି ଭାଜି କରି ଖାଇଲେ ବି ଭଲ୍ ଲାଗ୍ସି। ଏବେ ଆସିଗଲା ପାଲି, କାଣା କହ ତ, କାହାର କାହାର ମୁହଁରୁ ଥିବା ଲାଲ କହ। ତ ଇନ ପୁରା ପାଏନ୍ ଦେଇଛେଁ, ତାପରେ ମିର୍ଚା ଗୁଟିଏ ଆର୍ କମଲା ଦୁଇଟା, ତାର୍ ସାଙ୍ଗେ ଧନିଆ ପତର୍ ଆର୍ ଚିନି ଟିକେ, ନୁନ୍ ଟିକେ। ବସ୍ ଖାଲି ନାଇଁ ଦି ବେଲେ ଲେସୁନ୍ ନାଇଁ ଦି। ତ ଇଟାକେ କିନି ମୁଇଁ ଏବେକା ଚଟକି କରି, ଆହା ହା, ଗରମା ଗରମ ପଖାଲ୍ ସଙ୍ଗେ କିନି ପୁରା ଖୁରେ ପଖାଲ୍ କେତେବେଲେ ସରିଗଲା ଜାନି ବି ନାଇଁ ପାରି। ଚାଲ ଫେର୍ ମୁଇଁ ଖାଇସି, ଭିଡ଼ିଓକେ ଶେଷ କରସି।